ହ୍ୟାଲୋ ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନକର୍ ସାଙ୍ଗେ ଆଉ ଗୁଟେ ରେସିପି ସେୟାର କରୁଛେଁ, ଯେନ୍ଟା କି ଜିରା ରାଇସ୍। ଜିରା ରାଇସ୍ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି ସାଙ୍ଗମାନେ। ତ ଚଲୋ, ଇଟା ବନାବାର୍ ଆରମ୍ଭ କର୍ମା। ଇଟା ବନାବାର୍ ଲାଗି ମୁଇଁ ଫାର୍ଷ୍ଟ ବାସୁମତୀ ଚାଉଲକେ, ମାନେ ଅରୁଆ ଚାଉଲକେ ଭଲସେ 10 ମିନିଟ୍ ଲାଗି ଭିଜେଇ ଦେଇଛେଁ ଆଉ ତାକେ ଧୁଇକିରି ସଫା କରିକିରି ଗୁଟେ ଛାନିନେ ଛାନି ପକେଇଛେଁ। ତାର୍ ପରେ ଗ୍ୟାସ୍ ଥି ମୁଇଁ ଗୁଟେ ଡିଚକିନେ ପାଏନ୍ ଗରମ୍ କରି ପକେଇଛେଁ, ଯେନ୍ଟା କି ପୁରା ଗରମ୍ ହେଇଗଲା ପରେ ମୁଇଁ ସେଥି ଚାଉଲକେ ପକେଇ ଦେସିଁ। ଚାଉଲକେ ପକାଲା ପରେ ସେଥି ମୁଇଁ 1 ଚାମୁଚ ଲେମ୍ବୁ ରସ୍ ପକାସିଁ, 1 ଚାମୁଚ ଘି ପକାସିଁ, ଯେନ୍ଟା ଖାଏବାର୍ ଘି, ଆଉ ଟିକେ ନୁନ୍ ପକାସିଁ ଚାଉଲ୍ ସିଝବାର୍ ଲାଗି। ତ ଚାଉଲକେ ମୁଇଁ ସିଝବାର୍ ଲାଗି ଛାଡ଼ି ଦେସିଁ। ତ ଦେଖିପାରୁଥିବେ, ମୋର୍ ଚାଉଲ୍ କେତେ ସୁନ୍ଦର୍ ଫୁଟିଗଲା। ଆଉ ଇ ଚାଉଲକେ ବେଶୀ ନି ସିଝାବାର୍ ଅଛେ, 90% ସିଝାବାର୍ ଅଛେ। 90% ନୁ ବେଶୀ ସିଝେଇ ଦେଲେ ଭଲ୍ ଟିକେ ନି ହୁଏ ଜିରା ରାଇସ୍। ତ ଇନେ ମୋର୍ ଭାତ୍ ପୁରା ଭଲସେ ହେଇଗଲା, ପୁରା ସିଝିକିରି କେତେ ସୁନ୍ଦର୍ ହେଇଛେ ବେଲେ ଇତାକେ ମୁଇଁ ଗୁଟେ ଛାନିଥି ଛାନି ପକାସିଁ। ଛାନିକିରି ମୁଇଁ ହାଲକା ଜଷ୍ଟ ଥଣ୍ଡା କରିଦେସିଁ। ତ ଦେଖିପାରୁଥିବେ ସାଙ୍ଗମାନେ, ମୋର୍ ଭାତ୍ ପୁରା ହାଲକା ଥଣ୍ଡା ହେଇଗଲା ବେଲେ ମୁଇଁ ଗ୍ୟାସ୍ ଥି ଆଉ ଗୁଟେ କଢ଼େଇ ବସେଇ ପକାଲି। ସେଥି ମୁଇଁ ଗରମ୍ କରିକିରି ଚାମୁଚେ ଘି ପକାଲି। ଘିଟା ଗରମ୍ ହେଲା ପରେ 1 ଚାମୁଚ ଜିରା ପକେଇଛେଁ, ଆଉ ସେଥି ମୁଇଁ ଦୁଇଟା ଦାଲଚିନି ଖଣ୍ଡେ ଛୋଟ୍ଟା ନେଇଛେଁ, ଆଉ ଇଲାଇଚି ଆଉ ଲବଙ୍ଗ ଆଉ କଞ୍ଚାମରିଚିକେ କାଟିକିରି ସବୁକେ ପକେଇଦେସିଁ। ସେଟା ହେଇଗଲା ପରେ ମୁଇଁ ଭାତ୍କେ ପକାସିଁ, ଆଉ ଭାତ୍ ଥି ହାଲକା ଜଷ୍ଟ ଟେଷ୍ଟ ଅନୁସାରେ ନୁନ୍ ପକାସିଁ। ଫାର୍ଷ୍ଟ ନୁନ୍ ପକେଇଥିସିଁ, ସେଟାକେ ମନେ ରଖିକିରି ଫେର୍ ଘାଏ ହାଲକା ପକେଇଦେସିଁ ଟେଷ୍ଟ ଅନୁସାରେ, ଆଉ ସବୁକୁ ପୁରା ଭଲସେ ମିକ୍ସ କରିଦେସିଁ କିଛି ସମୟ ଲାଗି। ତାର୍ ପରେ ଖଣ୍ଡେ ବଟର୍ ନେଇକିରି ସେଟାକେ ବି ମୁଇଁ ଭଲସେ ମିକ୍ସ କରିଦେସିଁ। ବଟର୍ ମିଶାଲେ ବହୁତ ଭଲ୍ ଟେଷ୍ଟ ଆଏସି, ଫ୍ଲେଭର୍ ଆଏସି ଆଉ ବହୁତ ଭଲ୍ ବାସ୍ନା ବି ଆଏସି ଆଉ ଭାତ୍ର ପୁରା କଲର୍ ଚେଞ୍ଜ ବି ହେଇଯାଇସି ସାଙ୍ଗମାନେ। ତ ଇନେ ମୋର୍ ଜିରା ରାଇସ୍ ପୁରା ରେଡ଼ି ହେଇଯାଇଛେ ଖାଏବାର୍ ଲାଗି। ତ ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ, କମେଣ୍ଟ କରିଦେବେ ଆଉ ସେୟାର କରିଦେବେ ସାଙ୍ଗମାନେ। ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ଫେସବୁକ୍ ନେ ଦେଖୁଛନ୍ ବେଲେ ଫଲୋ କରିଦେବେ।